ଆଜ୍ଞା ମାନେ ଜୁହାର। ଆଉ ଆପଣ ମାନେ କେନ୍ତା ଅଛନ୍ ଆଜ୍ଞା ମାନେ? ତ ଆଜି ଆମେ ବନେଇ ଯିମା ମଟନ ହାଣ୍ଡି, ଠିକ୍ ଅଛେ। ହାଣ୍ଡି ମଟନ ଯେନ୍ ବନାମା, ଏଟା ବହୁତ ସିମ୍ପଲ ରେସିପି ଅଛେ, ଠିକ୍ ଅଛେ। ଏଟାକେ ଆମେ ଘରେ ବନାମା। ଆପଣ ବୁଧବାରରେ, ରବିବାରରେ ଆରାମ ସେ ଘର ଲୋକ ସାଙ୍ଗେ ଆରାମ ସେ ଖାଇ ପାରବେ, ଶୁକ୍ରବାରରେ ବି କିମ୍ବା ଖାଇ ପାରବେ। ଏଟା ବହୁତ ବଢ଼ିଆ ଟେଷ୍ଟି ଆଇଟମଟେ, ଆପଣ ଏଟା ଘରେ ଏନ୍ଜୟ କରବେ। ବହୁତ ବଢ଼ିଆ ସିମ୍ପଲ ଆଇଟମ, ଠିକ୍ ଅଛେ। ଏତାର୍ ଲାଗି କାଣା କାଣା ଦରକାର ପଡ଼ବା, ଇଆଡ଼େ ଆସି ପକଉନ୍, ଦେଖି ପକଉନ୍। ଇନୁ ଆମେ ପିଆଜ ନେଇଯାଇଛୁଁ, ଠିକ୍ ଅଛେ, ଆଠଟା ପିଆଜ। ଏଟାକେ ଏନ୍ତା ସାଇଜରେ ଛୋଟ ଛୋଟ ଆମେ କାଟିଦେମା, ଠିକ୍ ଅଛେ। ଇନୁ ଆମେ ମସଲାରେ କାଣା କାଣା ନେଇଛୁଁ ଦେଖିଦଉନ୍। ଇନୁ ଅଛେ ଜିରା ପାଉଡର, ଧନିଆ ପାଉଡର, ଠିକ୍ ଅଛେ। ଏଟା 2-2 ଚାମଚ ଇନଫ ହେଇଯିବା, କାଁ କରି ଆମେ ଇନୁ 1.5 କେଜି ମଟନ ନେଇଛୁଁ, ଠିକ୍ ଅଛେ। ତ ଇନୁ ହଳଦୀ ନିଆହେଇଛେ, ଠିକ୍ ଅଛେ। ଇନୁ ଗରମ ମସଲା ଅଛେ, ଇନୁ କାଶ୍ମୀରୀ ଲାଲ ମିର୍ଚ ପାଉଡର ବି ଅଛେ, ଠିକ୍ ଅଛେ। ଏଟା ହେଇଗଲା ଆମର ମସଲାରେ। ଏଟା ଆମର ହେଇଗଲା ଗାର୍ଲିକ ପେଷ୍ଟ, ଠିକ୍ ଅଛେ। ଇନୁ ଆମେ ଗାର୍ଲିକ ପେଷ୍ଟ ନେଇଯାଇଛୁଁ ଦୁଇ ପ୍ୟାକେଟ। ଆଉ ଇନୁ ଆମେ ଦୁଇଟା ଗୁଟା ଲେସୁନ ନେଇଯାଇଛୁଁ, ଠିକ୍ ଅଛେ। ଏଟା ଗୁଟା ରହେବା, ଧ୍ୟାନ ରଖବେ, ଧୁଇ ଦେବେ ଲେସୁନକେ। ଇନୁ ଆମେ କଞ୍ଚା ମିର୍ଚା ଅଛେ, ଶୁଖା ମିର୍ଚା ଅଛେ, ତେଜ ପତର ଭାଙ୍ଗି ନେଇଛୁଁ, ଠିକ୍ ଅଛେ। ଇନୁ ଆମର ସੌଁଫ ନିଆହେଇଛେ, ଇତାକେ ଆମେ କୁଟି ଦେଇଛୁଁ ହେମଦସ୍ତାରେ, ଠିକ୍ ଅଛେ। ଇନୁ ଛୋଟ ଇଲାଇଚି ଅଛେ, ବଡ଼ ଇଲାଇଚି ଅଛେ, ଠିକ୍ ଅଛେ। ଇନୁ ଆମର ଗୋଲମରିଚ ଅଛେ, ଗୁଟା ଗୋଲମରିଚ, ଠିକ୍ ଅଛେ। ଇନୁ ଆମର ଲବଙ୍ଗ ଅଛେ, ହେଲା, ଆଉ ଇନୁ ଆମର ଦାଲଚିନି ଅଛେ, ଠିକ୍ ଅଛେ। ଏତ୍କି ଆଇଟମରେ ଆମେ ଆଜି ବନେଇ ଯିମା ମଟନ ହାଣ୍ଡି, ବହୁତ ହି ଟେଷ୍ଟି। ଫର୍ଷ୍ଟ ଟାଇମ୍ ଆମର ଓଡ଼ିଆ ରେସିପିରେ ସୌରଭ କିଚେନରେ ଆପଣଙ୍କୁ ଏଇଟା ମିଲବା, ଠିକ୍ ଅଛେ। ତ ସମକନୁ ପହଲା ଆମେ ସୋରଷୋ ତେଲଟା ନେଇଯିମା ଗରମ କରବାର ଲାଗି, ଠିକ୍ ଅଛେ। ତ ଗ୍ୟାସଟା ପହଲା ଅନ୍ କରିଦେମା। ଗ୍ୟାସ ଅନ୍ କରିଦେଲା, ପାନିଟା ଶୁଖି ଦଉନ୍। ସୋରଷୋ ତେଲଟା ଯେନ୍ ଆମେ ନେଇଛୁଁ, ସେଟାକେ ପହଲା ଗରମ କରିଦେମା, ଠିକ୍ ଅଛେ। ଇନୁ ଦେଖୁନ୍, ସୋରଷୋ ତେଲ ମୁଇଁ କେନ୍ତା ନେଉଛେଁ, ଠିକ୍ ଅଛେ। ଇନୁ ଆମେ 100 ନୁ 150 ml ସୋରଷୋ ତେଲ ଇନୁ ନେଇକିନା ପହଲା ଗରମ କରିଦେମା। ଦେଖୁନ୍ ଆଜ୍ଞା ମାନେ, ସୋରଷୋ ତେଲଟା ଗରମ ହଉଛେ। ଆଉ ଇନୁ ଯେନ୍ ଆମେ ପିଆଜ ନେଇଛୁଁ, ଏଥି ସବୁ ଆମେ ଯେନ୍ ମସଲା ଅଛେ, ଯେନ୍ ଆମର୍ ସବୁ ଜିନିଷ ନେଇଥିଲା, ଲେସୁନ ନେଇଥିଲା, ସେଟାକେ ଆମେ ସବୁ ଇନୁ ମିକ୍ସ କରିଦେମା। ଦେଖୁନ୍, ଲେସୁନକେ ମୁଇଁ କେନ୍ତା କ୍ରସ୍ କରୁଛେଁ ହାତେ। ଏରୁ ଆମେ ଯେନ୍ ମିର୍ଚା ନେଇଥିଲା, ଠିକ୍ ଅଛେ, ଶୁଖା ମିର୍ଚା ଆଉ କଞ୍ଚା ମିର୍ଚା, ସେଟାକେ ମିକ୍ସ କରିଦେମା। ଆଉ ଯେନ୍ ଆମର୍ ସବୁ ଛୋଟ ଇଲାଇଚି, ବଡ଼ ଇଲାଇଚି ଆଉ ସବୁ ମସଲା, ସବୁ କିଛି ଏଥି ମିକ୍ସ କରିକିନା ଭଲସେ ଆମେ ହାତେ ମିଲେଇଦେମା, ଠିକ୍ ଅଛେ। ହାତ ନାଇଁ ୟୁଜ୍ କରିକିନା ଆପଣ ଇନୁ ଗୁଟେ ଡୁଆରେ ବି ମିକ୍ସ କରିପାରବେ, ଠିକ୍ ଅଛେ। ସୋ ଆଜ୍ଞା ମାନେ ଦେଖୁନ୍, ଇନୁ ମୁଇଁ ଟ୍ରାନ୍ସଫର କରିଦେଉଛେଁ, ଯେ ମିକ୍ସଚର ମୁଇଁ ବନେଇଥିଲି, ସେଟା ଗୁଟେ ପ୍ଲାଷ୍ଟିକ୍ ବାଉଲରେ ଥିଲା, ଠିକ୍ ଅଛେ। ଏଟାକେ ପ୍ରପର ଗୁଟେ ପ୍ୟାନ୍ରେ ମୁଇଁ ଟ୍ରାନ୍ସଫର କରିଦେଲି, ବିକଜ୍ ଇନୁ ଆମେ ୱାର୍ମ ଅଏଲ୍ ଯେନ୍ ଅଛେ, ସେଟାକେ ଆମେ ଇନୁ ମାନେ ଏଡ୍ କରିଦେମା, ଠିକ୍ ଅଛେ। ଯେନ୍ ଆମର୍ ତେଲଟା ଗରମ କରିଥିଲା, ସୋରଷୋ ତେଲଟା, ସେଟାକେ ଇନୁ ମିକ୍ସ କରିଦେମା ଭଲସେ, ହେଲା। ଦେଖୁନ୍ କେନ୍ତା ମିକ୍ସ କରିଦେଲି। ଏଟା ମିକ୍ସ କଲା ପରେ ଗୁଟେ ଡୁଆର ସାହାରାରେ ଏଟାକେ ଭଲସେ ଆପଣ ମିକ୍ସ କରିଦଉନ୍, ଠିକ୍ ଅଛେ। ଏ ତେଲ୍ ସାଙ୍ଗେ ଏଟାକେ ମିକ୍ସ କରିଦେମା। ଆଉ ତାର ଉପରୁ ଆମେ ଟିକେ ସଲ୍ଟ ଏଡ୍ କରିଦେମା, ଠିକ୍ ଅଛେ। ଇନୁ ଆପଣ 3 ନୁ 4 ଟେବଲ୍ ସ୍ପୁନ୍ ଇନୁ ସଲ୍ଟ ଏଡ୍ କରିଦେବେ, ଠିକ୍ ଅଛେ। ତାମାନେ ଲୁଣ ଆମେ ଇନୁ ଏଡ୍ କରିଦେମା, 3 ନୁ 4 ଚାମଚ ଲୁଣ, ଠିକ୍ ଅଛେ। ଇନୁ ମିକ୍ସ କରିଦଉନ୍, ଆଉ ଏଟାକେ ଭଲସେ ପୁରା ମିକ୍ସ କରିଦେବେ ଡୁଆର ସାହାରାରେ, ଠିକ୍ ଅଛେ। ଦେଖୁନ୍, ଏଟା ପ୍ରପରଲି ମିକ୍ସ ହେଇଗଲାନ। ବହୁତ ସୁନ୍ଦର ୱେରେ ମିକ୍ସ କଲା ପରେ, ଏତାର ପରେ ଆମେ ଯେନ୍ ମଟନ୍ ନେଇଥିଲା, ଆମର ଯେନ୍ ମାଂସଟା ନେଇଥିଲା, ଖସି ମାଂସ, ସେଟାକେ ଇନୁ ମିକ୍ସ କରିଦେମା, ଠିକ୍ ଅଛେ। ମୁଇଁ ଇନୁ 1.5 କିଲୋ ମାଂସ ନିଆହେଇଛେ, ଠିକ୍ ଅଛେ, 1.5 କିଲୋ ମଟନ୍ ଇନୁ ନିଆହେଇଛେ। ଏଟାକେ ଆମେ ଯେନ୍ ପିଆଜର ଟେକ୍ସଚର ଆମେ ବନେଇଥିଲା, ସେଟା ସାଙ୍ଗେ ପୁରା ମିକ୍ସ କରିଦେମା ଡୁଆର ସାହାରାରେ। ଅଗର ଡୁଆରେ ଆପଣ ପ୍ରପରଲି ମିକ୍ସ ନାଇଁ କରିପାରିଲେ, ଆପଣ ଆପଣଙ୍କର ହାତର ବି ଇସ୍ତେମାଲ କରିପାରବେ, ଠିକ୍ ଅଛେ। ଇହାଦେ ଦେଖୁନ୍, ମୁଇଁ ଇନୁ ଜିଞ୍ଜର ଗାର୍ଲିକ ପେଷ୍ଟ ଯେ ନେଇଥିଲି, ସେଟାକେ ମୁଇଁ ଇନୁ ଏଡ୍ କରିଦଉଛେଁ। ଇନୁ ମୁଇଁ ଦୁଇଟା ଜିଞ୍ଜର ଗାର୍ଲିକ ପେଷ୍ଟ, ତାମାନେ ଅଦା ଲେସୁନ ପେଷ୍ଟ ଦୁଇ ପ୍ୟାକେଟ୍ ଇନୁ ମୁଇଁ ଏଡ୍ କରିଦେଲି। ଆଉ ଇହାଦେ ହାତେ ମୁଇଁ କେତେ ବଢ଼ିଆ ସେ ମିକ୍ସ କରୁଛେଁ, ଆପଣ ଆଜ୍ଞା ମାନେ ଦେଖିପାରୁଥିବେ। ଇତାକେ ପୁରା ଭଲ୍ ସେ ତାର୍ ମାନେ ଏନ୍ତା ମିଶେଇ ଦେବେ, ଠିକ୍ ଅଛେ। ଯେନ୍ତା ମୁଇଁ ଇନୁ ହାତର ସାହାରା ଦେଖୁନ୍ କେନ୍ତା ମିକ୍ସ କରି ଦଉଛେଁ, ଏନ୍ତା ମିଶେଇ ଦେବେ, ଠିକ୍ ଅଛେ। ତ ଆଜ୍ଞା ମାନେ ଦେଖୁନ୍, ଇନୁ ଆମେ ମଟନଟା ପୁରା ବହୁତ ବଢ଼ିଆ ସେ ମିକ୍ସ କରି ସାରିଲାନ। ଆମେ ଯେନ୍ ଟେକ୍ସଚର ବନେଇଥିଲା ପିଆଜର, ସେଟା ସାଙ୍ଗେ ପୁରା ଭଲ୍ ସେ ମିକ୍ସ କରି ସାରିଲାନ। ଇହାଦେ ଆମେ ନେକ୍ସଟ ଷ୍ଟେପ୍ କାଣା କର୍ମା, ଏତାକେ ଦେଖୁନ୍, ମିକ୍ସ ତ ହେଇ ସାରିଲାନ। ଏବେ ଆମେ ଯେନ୍ ଆମେ ହାଣ୍ଡିଟା ନେଇଥିଲା, ସେ ହାଣ୍ଡିରେ ଆମେ ଟିକେ ଘି ନେଇକିନା ସବୁଆଡ଼େ ଏନ୍ତା ହାତେ ଆମେ ଟିକେ ସୁଆଁରି ଦେମା, ଠିକ୍ ଅଛେ। ଘିଟା ତାର୍ ମାନେ ଇଥି ସୁଆଁରିବାର ଗୁଟେ ରିଜନ୍ ଅଛେ, ଯେନ୍ ଆମର୍ ମଟନଟା ବନିକିନା ରେଡି ହେବା ନା, ଘିର ଯେନ୍ ଗୁଟେ ଫ୍ଲେଭର ଆସ୍ବା, ବିଶ୍ୱାସ କରୁନ୍, ବହୁତ ହି ସେଟା ଟେଷ୍ଟି ଆଉ ବହୁତ ସୁନ୍ଦର ଫ୍ଲେଭର ଆସ୍ବା। ତ ଆଜ୍ଞା ମାନେ ଦେଖୁନ୍, ମଟନ୍ ଆମେ ଗୁଟେ ଗୁଟେ କରିକିନା କେନ୍ତା ଆମେ ପକଉଛୁଁ। ଧ୍ୟାନ ସେ ଏଇଟା ପୁରା ହାଣ୍ଡି ଭିତରେ ଆମେ ପକେଇଦେମା। ଦେଖୁନ୍ କେତେ ସୁନ୍ଦର ସେ ଆମେ ଏଇଟା ପକାଲା ପରେ ଆମେ ଉପରୁ ତାର ଲିଡ୍‌ଟାକେ ବନ୍ଦ କରିଦେମା ଯେନ୍ ହାଣ୍ଡିର, ଆଉ ଅଟାର ଗୁଟେ ପେଷ୍ଟ ଏନ୍ତା ଦେଇଦେମା, ଠିକ୍ ଅଛେ? ତାର ଭାପଟା ଯେନ୍ତା ବାହାରକେ ବାହାରି ନାଇଁ ପାରବା, ଏଇଟା ଧ୍ୟାନ ରଖବେ ଆଜ୍ଞା ମାନେ। କେନ ଟିକେ ଯଦି ବାହାରି ବି ଗଲେ କିଛି କଥା ନାଇଁ, ଟିକେ ଏକ୍ସଟ୍ରା ସେନୁ ଏଡ୍ କରିଦେବେ, ଠିକ୍ ଅଛେ? ତାମାନେ ଆଉ ଟିକେ ଅଟା ଦେଇଦେବେ, ଠିକ୍ ଅଛେ ଆଜ୍ଞା ମାନେ? ତ ଆଜ୍ଞା ମାନେ ଦେଖୁନ୍, ଅଟାର ଯେନ୍ ଆମେ ପେଷ୍ଟ ଦେଇଥିଲା, ସେଟା ସବୁଆଡ଼େ ଭଲସେ କଭର ହେଇଗଲାନ। ଏଟା ଲୋ ଫ୍ଲେମ୍‌ରେ ଆମେ 30 ମିନିଟ୍ ଲାଗି ଛାଡ଼ିଦେମା, ଠିକ୍ ଅଛେ? 30 ମିନିଟ୍ ହେଇଗଲାନ, ଆମେ ହାଣ୍ଡିକେ ଆଉ ଲୋ ଫ୍ଲେମ୍‌ରେ ଏଟାକେ ତାୱା ଗୁଟେ ଉପରେ ପକାମା, ଆଉ ଲୋ ଫ୍ଲେମ୍‌ରେ, ଠିକ୍ ଅଛେ? ଏଟାକେ ଆଉ 15 ମିନିଟ୍ ନୁ 20 ମିନିଟ୍ ଆମେ ଏଟା ଲୋ ଫ୍ଲେମ୍‌ରେ ହାଣ୍ଡିକେ ତାର ଉପରେ ରଖିକିନା କୁକ୍ ହେଇଦେମା। ଧ୍ୟାନ ରଖବେ, ଉପରେ ଯେନ୍ ଅଟାର ପେଷ୍ଟ ଦେଇଛୁଁ, କେନ୍ସି ଆଡ଼ୁ ବି ଲିକ୍ ନାଇଁ ହଉଥିବା, ୟା ତାର ଗ୍ୟାସ୍ ନାଇଁ ବାହାରୁଥିବା, ନାଇଁ ତ ଟିକେ ଅଟାର ପେଷ୍ଟଟା ଚିପକେଇ ଦେବେ, ହେଲା। ଦେଖୁନ୍ ଆଜ୍ଞା ମାନେ, ଲୋ ଫ୍ଲେମ୍‌ରେ ଆମେ ହାଣ୍ଡିକେ କୁକ୍ ହେଇ ଦଉଛୁଁ ଇନୁ 15 ନୁ 20 ମିନିଟ୍। ଇଟା ପୁରା ଛାଡ଼ିଦେବେ ଆପଣ, ଠିକ୍ ଅଛେ? ଅଧା ଘଣ୍ଟା କୁକ୍ କରି ସାରିଲା ପରେ ଆଉ ଲୋ ଫ୍ଲେମ୍‌ରେ ତାୱା ଉପରେ। ଏବେ ଗ୍ୟାସ୍‌କେ ବନ୍ଦ କରିଦେମା, ଏଟାକେ ଉତରେଇ ଦେମା, ଠିକ୍ ଅଛେ? ତାୱା ନୁ ଉତରାଲା ପରେ ଇଟା ନାଇଁ ଭାବୁନ୍ ଆମର୍ ମଟନ୍‌ଟା କୁକ୍ ହେଇ ସାରିଲାନ। ଏଟାକେ ଫିର୍ ଗ୍ୟାସ୍‌ରେ ଆମେ ଆଉ 10 ନୁ 20 ମିନିଟ୍ ଆଉ ଲୋ ଫ୍ଲେମ୍‌ରେ ଏଟାକେ କୁକ୍ ହେଇଦେମା, ଠିକ୍ ଅଛେ? ଏଟାକେ ଡାଇରେକ୍ଟ ଇହାଦେ କୁକ୍ କର୍ମା। ଏବେ ପହଲା ତାର ଉପର ଯେନ୍ ଅଟାର ପେଷ୍ଟଟା ଦେଇଦେମା, ସେଟାକେ ଆମେ ଗୁଟେ ନାଇଫ୍‌ର ସାହାରାରେ, ମାନେ ଛୁରୀର ସାହାରାରେ, ୟା କିଛି ବି ସାହାରାରେ ଆପଣ ସେଟାକେ ଏନ୍ତା ଯେନ୍ତା ମୁଇଁ ଖୋଲୁଛେଁ, ସେନ୍ତା ତାର ଲିଡ୍‌ଟା ଖୋଲିଦେବେ, ଠିକ୍ ଅଛେ? ଦେଖୁନ୍ ଆଜ୍ଞା ମାନେ, ଉପର ଲିଡ୍ ଖୋଲିଲା ପରେ ମଟନ୍ ଦେଖୁନ୍, ବହୁତ ଭଲସେ ତାର ମାନେ ବନି ସାରିଲାନ, ଠିକ୍ ଅଛେ? ବାକି ରେଡି ନାଇନ। ଏଟାକେ ଆଉ 10 ନୁ 20 ମିନିଟ୍ ଆମେ ଆଉ ଲୋ ଫ୍ଲେମ୍‌ରେ ପକାମା, ଠିକ୍ ଅଛେ? ଏଟାକେ ଗୁଟେ ଡୁଆର ସାହାରାରେ ଟିକେ ମିକ୍ସ କରିଦେବେ, ଆଉ ଟିକେ ଲୁଣ ଟିକେ ଦେଖିଦେବେ, ଟିକେ ଟେଷ୍ଟ କରିକିନା କି ଲୁଣ ଆଉ ଟିକେ ଲାଗବା କି କେନ୍ତା ଯେ, ଠିକ୍ ଅଛେ? ଏବେ ଆମେ ଏଥି 1 କପ୍ ନୁ 2 କପ୍ ପାନି ଆଡ୍ କରିଦେମା, ଠିକ୍ ଅଛେ? ଇନୁ 1.5 କିଲୋ ମଟନ୍ ନେଇଛେ ବୋଲି ମୁଇଁ ଇନୁ 2 କପ୍ ପାନି ଆଡ୍ କରୁଛେ। ବାକି ଆପଣ ଯଦି କମ୍ ମଟନ୍ ନେଇଥିବେ ତ ବେଶୀ ପାନି ୟୁଜ୍ ନାଇଁ କରିବେ, ଠିକ୍ ଅଛେ? ଏଟାକେ ଡୁଆର ସାହାରାତେ ମିଶେଇ ଦେମା, ଆଉ ଏତାର ଉପର ଖାପନିଟା ବନ୍ଦ କରିକିନା ଆଉ 10 ନୁ 15 ମିନିଟ୍ ଏଟାକେ ତାମାନେ ରେଡି ହେଇଦେମା, ଠିକ୍ ଅଛେ, ଲୋ ଫ୍ଲେମ୍‌ରେ। ଏବେ ହାଣ୍ଡିର ଉପର ଖାପନିଟା ଖୋଲିକିନା ଏଥି ଯେ ମିଟ୍ ମସଲା ଥିବା, ଆମେ ମିଟ୍ ମସଲା ଗୁଟେ ପ୍ୟାକେଟ୍ ଆଡ୍ କରିଦେମା, ଠିକ୍ ଅଛେ? ତାର ଉପରୁ ପକେଇଦେମା ମିଟ୍ ମସଲା। ଦେଖୁନ୍, ମୁଇଁ ଇନୁ ମିଟ୍ ମସଲା ପକେଇ ଦଉଛେ। ମୁଇଁ ତ 1 ନୁ 1.5 ତାର ମାନେ ପ୍ୟାକେଟ୍ ଇନୁ ୟୁଜ୍ କରୁଛେ, ଆପଣ ଗୁଟେ ପ୍ୟାକେଟ୍ ବି ୟୁଜ୍ କରିପାରବେ। ଇନୁ ମୁଇଁ 1.5 କିଲୋ ମଟନ୍ ନେଇଛେ, ଅଲରେଡ଼ି ଆପଣଙ୍କୁ ମେନସନ୍ କରାହେଇଛେ, ସେଥିର୍ ଲାଗି ବେଶୀ ମିଟ୍ ମସଲା ଦରକାର। ଇଟା ମିଟ୍ ମସଲା ତାର ମାନେ ମେନ୍ ଇନଗ୍ରିଡ଼ିଏଣ୍ଟ ଜରୁର ଏଥି ଆଡ୍ କରବେ, ତାର ଟେଷ୍ଟଟା ଆଉ ଚେଞ୍ଜ ହେଇଆସି, ଠିକ୍ ଅଛେ? ଆଉ ଏଟାକେ ଭଲସେ ମିଶେଇ ଦେବେ ଡୁଆର ସାହାରାରେ। ଆଜ୍ଞା ମାନେ, ବିଶ୍ୱାସ କରୁନ୍, ମଟନ୍ ଅଲରେଡ଼ି 70% ଗଲି ସାରିଲାନ, 70% ଅଲରେଡ଼ି ହେଇ ସାରିଲାନ। ଆଉ ଏତାର ଯେନ୍ ଗୁଟେ ତାର ମାନେ ତାର ସେଣ୍ଟଟା ଆସୁଛେ ନା, ତାର ଖୁସବୁ ଯେନ୍ ଆସୁଛେ, ବହୁତ ହି ବଢ଼ିଆ ଲାଗୁଛେ, ବହୁତ ବଢ଼ିଆ। ଆପଣ ଘରେ ଟ୍ରାଏ କରବେ ନା, ଆପଣଙ୍କୁ ଜଣା ପଡ଼ବା। ଦେଖୁନ୍, ଆମର ମଟନ୍ 70% ରେଡି ହେଇଗଲା। ଆଜ୍ଞା ମାନେ, ବ୍ୟସ୍ତ ନାଇଁ ହେବେ, ଇନୁ ମୁଇଁ 1.5 କିଲୋ ମଟନ୍ ନେଇଛେ, ହେଥିର୍ ଲାଗି ହାଣ୍ଡିରେ ବନାବାର୍ ଲାଗି ଟିକେ ଟାଇମ୍ ଲାଗଲା, ଠିକ୍ ଅଛେ। ଆପଣ ହାଣ୍ଡିରେ ବନାବେ, 1.5 ନୁ 2 ଘଣ୍ଟା ଭିତରେ ରେଡି ହେଇଯିବା। ବାକି ମଟନ୍‌ର କ୍ୱାଣ୍ଟିଟି ଉପରେ ଆଉ ତାର କ୍ୱାଲିଟି ଉପରେ ବି ଡିପେଣ୍ଡ କରସି, ଠିକ୍ ଅଛେ ଆଜ୍ଞା ମାନେ। ମଟନ୍‌ର କ୍ୱାଲିଟି ଭଲ୍ ଥିବା ବେଲେ ଆପଣଙ୍କ ମଟନ୍‌ଟା ଜଲ୍ଦି ରେଡି ହେଇକିନା ବି। ଦେଖୁନ୍, ଇନୁ ଆମର୍ ମଟନ୍ ତ ପୁରା ରେଡି ହେଇଗଲାନ। ଉପରେ ଆମେ ଧନିଆ ପତର୍ ଆଡ୍ କରିଦେମା, ଠିକ୍ ଅଛେ। ଧନିଆ ପତର୍ ଦେଲା ପରେ ଆପଣ ତ ଜାନିଛନ୍, ପୁରା କମ୍ପ୍ଲିଟ୍ ହେଇଆସି। କିଛି ବି ଜିନିଷ ବନାଲା ପରେ ଆମେ ଧନିଆ ପତର୍ ଦେଇକିନା ମିଶେଇଦେମା। ଦେଖୁନ୍, ମଟନ୍ କେତେ ସୁନ୍ଦର ଦିଶୁଛେ। ବିଶ୍ୱାସ କରୁନ୍, ପୁରା ମଟନ୍ ଆମର୍ ରେଡି ହେଇସାରିଲାନ। ଏବେ ଏଟାକେ ହାଣ୍ଡିନୁ ବାହାର କରିଦେମା, ଠିକ୍ ଅଛେ। ତ ଆଜ୍ଞା ମାନେ, ଆପଣ ଦେଖୁନ୍ କେନ୍ତା ଆମର୍ ମଟନ୍ ହାଣ୍ଡି ପୁରା ତୈୟାର ହେଇକିନା ରେଡି ଅଛେ ଆମର୍ ସାମନାରେ। ବହୁତ ଇଜି ସିମ୍ପଲ ଷ୍ଟେପ୍ସ ଅଛେ, ଠିକ୍ ଅଛେ। ଏଟା ଆପଣ ବନାବେ, ଆପଣଙ୍କର ଫ୍ୟାମିଲି ସାଙ୍ଗେ ଆରାମ ସେ ଏନ୍ଜୟ କରୁନ୍। ବହୁତ ସିମ୍ପଲ ଟ୍ରିକ୍ସରେ ଅଛେ। ଆପଣ ଯଦି ବନାବେ ତେବେ ହିଁ ଏନ୍ଜୟ କରିପାରବେ ଘରର ଲୋକ ସାଙ୍ଗେ। ଫର୍ଷ୍ଟ ଟାଇମ୍ ମଟନ୍ ହାଣ୍ଡି ଓଡ଼ିଆରେ ମୁଇଁ ବନଉଛେଁ। ସରସ୍ କିଚେନରେ ଆପଣଙ୍କୁ ଇ ରେସିପି ମିଲିଯିବା। Thank you so much. ନମସ୍କାର, ଧନ୍ୟବାଦ।